ଚାଉଲ୍ ବଡ଼ା ନାଇଁ ସେ ତିନ୍ ବାକ୍ସ ନେବାର୍ ଲାଗି। ଆଉ ମୋର୍ ବଡ଼୍ ଝିଅ ଯାଇଛେ ସ୍କୁଲ, ତାର୍ ଲାଗି କିଛି ଖାଇବାର୍ ଲାଗି ନିଆ। ୟୁନିଫର୍ମ ନୁ ଆସ୍ବା ସ୍କୁଲ, ସେ ଦିନ ଫିର୍ କର୍ମା। ଭଲ୍ ଲାଗୁଛେ। ଆଚ୍ଛା, ଦୁଇ କଲି ନେଇଗଲ ପହଲା ତ। ଆଜି ଆମେ ଯାଉଛୁ ସ୍କୁଲ, ତାର୍ ୟୁନିଫର୍ମ ଆନବାର୍ ଲାଗି। ତାରପରେ ଯେନ୍ଟା କି ଯେତେବେଲେ ବାହାରମା କେତେ ଖରା କରୁଛେ, ଆଉ ଆଜି ମତେ ବିଲକୁଲ ଭଲ୍ ନାଇଁ ଲାଗ୍ବା। ମତେ ତ ଭ୍ଲଗିଂ ବି କରବାର୍ ମନ୍ ନାଇଁ ଥାଇ। ନାଇଁ କଲେ ଚ୍ୟାନେଲ୍ ନାଇଁ ହୁଏ, ଆଉ ବାଧ୍ୟ କରୁଛେ। ଯେତେବେଲେ ତ ବହୁତ ଖରା। ଫିଟ୍ ହଉଛି ତ ବେଟା? ଠିକ୍ ଅଛେ ନା? ୟୁନିଫର୍ମ ଫାର୍ଷ୍ଟଟା ଟ୍ରାଏ କଲା ଇଭା ହାଦେ, ସେକେଣ୍ଡଟା ଟ୍ରାଏ କରବା। ବେଶୀ ପାଖକେ ଆଇବୁ ବୋଲେ କେନ୍ତା ଫେସ୍ ଦିଶବା, ଟିକେ ଦୁରିଆ ରହ ନା ବେଟା। ଭଲ୍ ଅଛେ ଡ୍ରେସ୍ ଟା। ଫାର୍ଷ୍ଟଟା କଲା, ତାକର୍ ତିନିଟା ୟୁନିଫର୍ମ ରହୁଛେ। ଆହାଦେ ଇଟା ପିନ୍ଧଲା ଆମର୍ ପ୍ୟାରଟ୍ ଗ୍ରୀନ୍, ଆହାଦେ ପିନ୍ଧବା ୟେଲୋ ନା ବେଟା? ଆଉ ସବୁଥି ଷ୍ଟ୍ରେଟ୍ ପ୍ୟାଣ୍ଟ ଦିଆ ହଉଛେ ପିନ୍ଧବାର୍ ଲାଗି ନା ବେଟା? ଦେଖ, ୟେଲୋ ସାଙ୍ଗେ ଷ୍ଟ୍ରେଟ୍ ପ୍ୟାଣ୍ଟ ପିନ୍ଧବାର୍ ଅଛେ, ଆଉ ପ୍ୟାରଟ୍ ଗ୍ରୀନ୍ ସାଙ୍ଗେ ତାର୍ ମାନେ ସ୍କର୍ଟ ପିନ୍ଧବାର୍ ଅଛେ ଇଟା, ଯେନ୍ଟା କି ମୁଇଁ ନାଇଁ ଜାନିଥାଇ ସ୍କର୍ଟ ଦେଲେ, ଯେନ୍ଟା କି ମୁଇଁ ଆଉ ଇହାଦେ ଭିଡ଼ିଓ ନାଇଁ କରବାର୍। ଯେବେ ଫିର୍ ୟୁନିଫର୍ମ ନୁ ଆସ୍ବା ସ୍କୁଲ, ସେ ଦିନ ଫିର୍ କର୍ମା। ଭଲ୍ ଲାଗୁଛେ ତ ବେଟା? ମୋର୍ ଖେଡ଼ିକେ ସବୁ ଲାଗି ଯାଉଛେ। ଆଉ ପଢ଼ାପୁଢ଼ି ତ କେନ୍ତା କରବା ଯେ ଭଗବାନ ଜାନେ, ଡାନ୍ସରେ ବେଶୀ ଫୋକସ୍ ଅଛେ, ସେଥିର୍ ଲାଗି ଏନୁ ଡାନ୍ସ ବି କରାସନ୍। ଦେଖ, ମୋର୍ ଝିଅର ଚାର୍ ଚାନ୍ଦ ଲାଗିଯିବା ନା ବେଟା? ହେପି ଅଛୁ ନା? ଓକେ, ଚାଲ ଯିମା, ଅଫିସରେ କଥା ଲାଗମା, ଆଉ ଯିମା ବ୍ରେକଫାଷ୍ଟ କରବାର୍ ଲାଗି, ନାଇଁ ବେଟା? ଆଉ ବ୍ରେକଫାଷ୍ଟରେ କାଣା ଖାଇବ ତମେ? ଏପଲ୍ ଖାଇବ ଯେ। ଏଟା ଫ୍ରାଇଡେ ଦିନ ବ୍ରେକ୍, ତାମାନେ ତୋର ଆନବୁ ଟିଫିନ୍ ବକ୍ସରେ, ଓକେ? ଇଟା ହଉଛେ ଡାନ୍ସ ପ୍ରାକ୍ଟିସ୍ କରାହେସି, ଦେଖ ରୁମଟା, ଯେନ୍ଟା କି ମୋର୍ ଝିଅ ବହୁତ ଖୁସି ଅଛେ ଡାନ୍ସ କରବାର୍ ଲାଗି, ତାକେ ଡାନ୍ସ ବହୁତ ଭଲ୍ ଲାଗ୍ସି। ଚାଉଲ୍ ବଡ଼ା ଜାନିକରି ମ୍ୟାମ୍, ଏନୁ ମା। ଚାଉଲ୍ ବଡ଼ା ନାଇଁ ସେ, ଦହି ବଡ଼ା ବୋଝେ। ତମେ ଖାଇ ପକ। ଇଚ୍ଛା ନାଇଁ ଭैया। ଇଭା, ଆମେ ସ୍କୁଲରୁ ୟୁନିଫର୍ମ ଆନି ଆଇଲୁ, ତାପରେ ବ୍ରେକଫାଷ୍ଟ କରବାର୍ ଲାଗି ଯାଇଥିଲୁ ବାଲିବନ୍ଧା, ଯେନ୍ଟା କି ମୋର୍ ଝିଅ ନାଇଁ ଖାଇଲା, ପଇସା ୱେଷ୍ଟେଜ୍ କଲା। ଫାର୍ଷ୍ଟ ଚାଟ୍ ଖାଇମି ବୋଇଲା, ସେକେଣ୍ଡ ତାପରେ ଦହି ବଡ଼ା ଖାଇମି ବୋଇଲା, ସେ ସବୁ ମତେ ଖାଇବାର୍ କେ ପଡୁଛେ। ହେଥିର୍ ଲାଗି ମୁଇଁ ମୋଟା ହେଇଯାଉଛେ ହେଲା। ତମେ ମାନେ ଯେନ୍ ଏତ୍କି ଭୁସ୍କି ଯାଉଛ, ନାଇଁ ଖାଅ ବୋଲୁଛ। ଇ ଛୁଆ ଆଉ ତାର୍ ବୁଆର୍ ଲାଗି, ବୁଝଲ? ଆଉ ଆସିଛୁ ସୁ ନେବାର୍ ଲାଗି। ଯିବା। ନେବୁ ତ? ଆମର୍ ଇଭାର ଗୁଟେ ସୁ, ଯେନ୍ଟା କି ପଇସା ଟିକେ ବଚତ୍ ହେଲା ସବୁଥି, ବ୍ଲାକ୍ ସୁ ଆଣ୍ଡ ହ୍ୱାଇଟ୍ କଲର୍ର ସକ୍ସ। ହେଁ? ଆଉ ଇଭା ଯଦି କହିଛନ୍ ଜଙ୍କ ଫୁଡ୍ ନାଇଁ ଆନବ କହି, ହେଲେ ମ୍ୟାଗି ତ ପୁରା ବନ୍ଦ, କେନ୍ତା କରବୁ? କିଛି ନାଇଁ। କିଛି ନାଇଁ, କିଛି ନାଇଁ ବୋଲଛେ। ଆରୁ ମତେ ବୋଲୁଥିଲା ମ୍ୟାଗି ନେମି ମମି ବୋଲତେ। ହଁ ଦେ, ଆନଲି ନ ଦେଖସୁ। ଦେଖ। ହେଲା ତ? ଠିକ୍ ଅଛି ତ? ହେଁ? କମ୍ଫର୍ଟ ଲାଗୁଛେ? ଡନ୍? ନାମା? ଓକେ, ଠିକ୍ ଅଛି। ସଟରଡେ ଦିନ ବିରିୟାନୀ ତମକୁ ଦିଶୁଛେ, ନାଇଁ ହୋ? ହଁ। ଆମେ ପଲେଇଥିଲୁ ଗୋଲ ବଜାର, ଯେନ୍ଟା କି ଘିନା ବିକା ସରଲା, ସୁ ନେବାର୍ ଲାଗି ଯାଇଥିଲୁ ନା ବେଟା? ସୁ ନିଆ ହେଲା, ଆଜ୍ ଯିମୁ ତାର୍ ଟିଫିନ୍ ବକ୍ସ ନେବାର୍ ଲାଗି। ଆଉ ମୋର୍ ବଡ଼ ଝିଅ ଯାଇଛେ ସ୍କୁଲ, ତାର୍ ଲାଗି କିଛି ଖାଇବାର୍ ଲାଗି ନିଆ ହେବା, ଯେନ୍ଟା କି ଟାଇମ୍ ହେଇଗଲାନ। ଇଡଲି ତ ଆଜି ନେଇକି ଯାଇଛେ, ଆଉ କାଣା ଖାଏବା ତାର୍ ଟାଇପ୍‌ର ଯେଟା ଆମେ ଖୋଜୁଛୁ। ଇଆଡ଼ୁ କେମିତି ଯିମା? ସେ V2ରେ ନେଇଗଲେ ବି ତ ହେଇଯିବା। ଦେଖିଦଉ, ଯଦି ଭଲଟା ମିଳିଯିବା ବେଲେ, ସୋଚକେ ଟାଇମ୍ ହେତେ ପିନ୍ଧିବା। Bread omelette. ଆଜି ସଟରଡେ ଆସୁନୁ। ଆଉ ସଟରଡେ ଦିନ ଆମେ ନନଭେଜ୍ ନାଇଁ ଖାଉଁ, ହେଲା। ଆଜି ଗୁଟେ ବଢ଼ିଆ ଡିଶ୍‌ଟେ ବନବା ବେଟା। ଆଉ ଆମର୍ ରିଭାର ବସବାର ତରିକା ଦେଖ। ଫୁଲେ ବସିଛେ। ହାୱା ନାଇଁ ଆବା। ଆଜକା ପରେ ବ୍ରେଡ୍ ଆମଲେଟ୍ ତାକେ ସୁଝୁଛେ, ବ୍ରେଡ୍ ଆମଲେଟ୍ ଖାଇବେ। ଦେଖିଲା ବେଲକେ ନାଇଁ ବି ଖାଏ ସେ, ଆରୁ ଏଟା ହଉଛେ ବ୍ରେଡ୍ ଆମଲେଟ୍ ଖାଇବେ। ନାଇଁ ଖାଇବ, ଆଜ୍ ପେଟ ତାର ବୋଲୁଛେ, ସୋଚକେ ବେକାର। ହଁ, ବର୍ବାଦ ତୋର ବାପା କଲେ କି ତମେ କଲ ମାମା? ଇଟା ଖାଇମି, ସେଟା ଖାଇମି ବେଲ ଆଉ। ହଉ, ଓକେ। ଦେଖମା ଯାଉଁ ଟିଫିନ୍ ବକ୍ସ ନା। ଯିମା, ଯେହେତୁ ଇ ରୋଡରେ V2 ପଡୁଛେ, V2କେ ଯିମା। V2ରେ ନେମା ଟିଫିନ୍ ବକ୍ସ। ୱାଟର ବଟଲଟା ଅଛେ ନା ବେଟା? ଆଉ ଆଗରୁ ଆମେ ଘିନି ଯାଇଥିଲୁ ବେଗ୍। ଆସିଥିଲୁ V2, ଯେନ୍ଟା କି ଟିଫିନ୍ ବକ୍ସ ନେନ, ଆଉ ଛୁଆର ଟାଇମ୍ ହେଇଗଲାନ। ଛୁଆକେ ନେଇଯିମା, ତାର୍ ପରେ ଯିମା ଅଲଗା ସପିଂ ମଲ୍ ଯେନ୍ଟା କି ନେବାଲେ। ଫେର୍ କାଇଁ ଯାଉଛ ତମେ? ମତେ ଚାଲ ଚାଲ କରୁଛ ଆର୍ ଇନକି ଆସିକରି ଇଟା ସେଟା। Half pant. ହେନ ଖାଲି ରବର ଟିକେ ଦେଖମା, ହେ ତଲେ ଖାଲି ଟିକେ ମାରିଦେବେ, ଷ୍ଟାର୍ଟ କରିଦିଅ। ଆର୍ ଇଟା ଦେଖମା ଦିଦିର ପୁରା। କାଣା ହେଲା? ଗ୍ରୀନ୍ କଲର୍ ଦରକାର ଯେ, ଲାଇଟ୍ କଲର୍ ଅଛି। ବାକି ଭଲ୍ ରେଟ୍‌ରେ ଅଛି, ଦେଖ ନା, 85, 10। ହ୍ୱାଇଟ୍ କଲର୍ ରବର ମାନେ। କିଏ ନା କରେ ମା? ମାମା, ଗାଧି ପାଧି କି ତୁଇ ରେଡି ହେଇଯିବୁ। ଆଉ କାଁ ଟିକେ ଖାଇ ପକାବୁ, ସେଥି ଭିତରେ ମୁଇଁ ପଲେଇ ଆଉଛୁ, ହେଲା? ଆଉ ଭାତ ଭୁତା ବି ଟିକେ ବସେଇ ଦଉଥିବୁ। ହଁ, ହଁ, ହଁ। ଆଜି ତ ତୋର ଟିଫିନ୍ ବକ୍ସ ନାଇଁ ମିଲଲା। କାଲି ନା ମା? ଆଜି ଲାଇନ୍ ବନ୍ଦ ଥିଲା। କାହିଁ ନାଇଁ ନ, ଇ ଟୁକେଲଟା କାହିଁ ଗଲା ଗା? ହନି? କାଁ କହୁଛୁ? ଗାଧି ଉତା ନାଇଁ ଯାଉ କେଁ? ମୁଇଁ ଇଭାର କଭର ଲଗାଉଛେଁ। ଇଭାର କଭର ଲଗାଉଛୁ? ତୁଇ ତ ଆଜ୍ ତକ୍ ତୋର କଭର କେଭେ ଦିନେ ନୁହେଁ ଲଗାଉ। ଏଁ? ଏଁ? ଇଭା ସ୍କୁଲ ଯିବା ନା ମଣ୍ଡେ ଦିନ। ବେଲେ କେନ୍ତା କରି ଇଟା କପି ନେବା, ହେଥିର୍ ଲାଗି କଭର ଲଗେଇ ଦଉଛେ। ଦେଖ, ଫାର୍ଷ୍ଟ ଟାଇମ୍ ମୋର୍ ଝିଅ ୟୁଟ୍ୟୁବ୍ ନୁ ଦେଖି ଦେଖି କଭର ଲଗାଉଛେ, ନିଜେ କେଭେ ଦିନେ ନାଇଁ ଲଗେଇ, ଆଜି ଯେ ତାର୍ ଭଉଣୀ ଲାଗି କରୁଛେ। Very good. କେନ୍ତା ଲାଗୁଛେ? ଖୁସି ଲାଗୁଛେ? ଫାର୍ଷ୍ଟ ଟାଇମ୍ ଗୁଟେ ଜିନିଷ ଶିଖଲୁ ଯେ? ହଁ, ହଁ। ବାକି ଟାଇମ୍ ତ ମୋର୍ ଦିଦି କରି ଦଉଥିଲେ, ଆଜି ମୁଇଁ କରୁଛି ଫାର୍ଷ୍ଟ ଟାଇମ୍। ଆଚ୍ଛା। ଆଉ ସେ ଲାଡ଼ି ମୁଡ଼ି କେନ୍ ଗଲା? ସେ ଯାଇଛେ। ତାଲା ଭାଲି ଯିବ? ଗୁଟେ ନାଇଁ ବୋଲୁଥିଲା ଯୁଡ଼େ। ଗୁଟେ ବଡ଼, ଗୁଟେ ସାନ ଆଉ କାଣା। ଆଚ୍ଛା, ଦେଖ, ନେଇଗଲ। ପହଲା ତ ତୁମର ଠିକ୍। ଆସ ତ, ଇନ ଡବା ଡବି ମିଲୁଛି, କିଛି କର୍ମା। ଚଲ। ବହୁତ ଭିଡ଼ ଆଉ ଗରମ ବି ପ୍ରଚୁର, ଏସି ବିଲକୁଲ ବି କାମ ନାଇଁ ଦେବା। ସଟରଡେ ଦିନ ତ ଆମେ ସକାଲୁ ଆଇଥିଲୁ, ସକାଲୁ ବୋଲେ 11-12 ବଜେ ଆଇଥିଲୁ ଟିଫିନ୍ ନେବାର୍ ଲାଗି। ପହଲା V2 ଗଲୁ, V2ରେ ଟିଫିନ୍ ତାଙ୍କର୍ ପାଖେ ନାଇଁ ଥାଇ। ତାରପରେ ଆଇଲୁ ବିଶାଲନୁ, ବିଶାଲନୁ ନେବାର୍ ଲାଗି, ଯେନ୍ଟା କି ତାଙ୍କର୍ ଲାଇନ୍ ନାଇଁ ଥାଇ ବେଲେ ବନ୍ଦ ଥିଲା। ତାରପରେ ଆଜି ସଣ୍ଡେ ଇଭିନିଂରେ ବାହାରିଛୁ, ଯେନ୍ଟା କି ହେଲାନ 8 ଉପରେ ହେଲାନ। ଭିଡ଼ କାଣା କହେବ ଗାଇସ୍, ପୁରା ଭିଡ଼ ବହୁତ ଟିକେ ହେଲେ ବି ଆଜି ହଉଛେ ସଣ୍ଡେ ଆଉ ସେକେଣ୍ଡ ହଉଛେ ମୀନା ବଜାର ନ ହେଇଯାଏ, ସେଥିର୍ ଲାଗି ବୋଲିକି ସବୁଆଡ଼େ ଭିଡ଼ ଆଉ ଗରମ ବହୁତ ହଉଛେ। ଆଉ ଛୁଆମାନେ ଅଛନ୍ ଘରେ, ହଜବେଣ୍ଡ ଯାଇଛନ୍ ରୋଲ୍ ନେବାର୍ ଲାଗି, ସାମାନ ଆନବାର୍ ଲାଗି। ଆଉ ଆନଲେ ଯିମା, ବହୁତ ଗରମ। ତମର ଲାଗି ବହୁତ ସାରା ସାମାନ ଅନା ହେଇଛେ। ଗୁପଚୁପ ଅନା ହେଇଛେ, କୁରକୁରେ, ମୋମୋସ୍ ଅନା ହେଇଛେ, ରୋଲ୍ ଅନା ହେଇଛେ। ତାରପରେ ଇତିର ଭିତରେ ପୁରା ସରପ୍ରାଇଜ ଅଛେ। ଆଚ୍ଛା। ହନି ଦିଦି ଯୋଉଟା? ହନି? ଇନ ଅଛେ ମମି। ମୋର୍ ଲାଗି କାଣା ଆନିଛ? ତୋର ଲାଗି ଗୋଟେ ସରପ୍ରାଇଜ ଅଛେ, ଯେନ୍ଟା କି ପଛେ ଦେଖାମି। ବହୁତ ଗରମ ଲାଗଲା ନା ବେଟା? ଭିତରକେ ଚାଲ ଯିମା, ଟିକେ ରେଷ୍ଟ କରମା। ତମର ଲାଗି ମୁଇଁ AC ଲଗେଇ ଦେଇଛେ। Thank you. ବହୁତ ଗରମ ଲାଗ୍ସି ନା ତଲୁ ଆସିଲେ। ସେଥିର୍ ଲାଗି ଲଗେଇ ଦେଇଛୁ ତ? ହଁ। ହନି, ଇଭା, ଗିଫ୍ଟ ନେଇ ଆସ। କାହା? ଇଟା ହଉଛେ ଇଭାର ଗିଫ୍ଟ। Thank you mummy, ବହୁତ ବଢ଼ିଆ ହେ। ଓପନ ତ କରିକି ଦେଖ। ହନି, ତମରଟା। Thank you mummy. Welcome ବେଟା। ତମେ ମୋର୍ ଲାଗି ଲଞ୍ଚ ବକ୍ସ ଆନିଦେବ। କେନ୍ତା? ମୋର୍ ପାଖେ ଥିଲା ଆଗରୁ। ଆଉ ଗୁଟେ ଲାଇନ୍ ଦେତି, ଆଉ ଗୁଟେ ଲାଇନ୍ ନାଇଁ ଦେତି, ହେଥିର୍ ଲାଗି ଅନା ହେଇଛେ। ଆଉ ଗୁଟେ ଗିଫ୍ଟ ନେଇଯ ମାମା। କାଣା କୁହ ତ? କୁହ। ନ୍ୟୁ ସୁ। ଓ ମାଇ ଗଡ୍, ବଢ଼ିଆ ଚୁନା ଲଗାଉଛି। ଓପନ ହେଇଗଲା ଟିଫିନ ବକ୍ସ। ଦେଖ ଦୁଇ ଜଣଙ୍କରଟା। ଦିଦିରଟା ବଡ଼ କ୍ଲାସ୍, ବେଶୀ ଟାଇମ୍ ବୋଲିକିନା ତାରଟା ବଡ଼ଟା, ଆଉ ଆମର ଇଭା ଯେହେତୁ କମ୍ ଟାଇମ୍ ଯିବା, ସେଥିର୍ ଲାଗି ତାର୍ ଲାଗି ସ୍ମଲଟା। ଆଉ ଛୋଟ ମାନଙ୍କର ଲାଗି ଟିକେ କାର୍ଟୁନ ଫାର୍ଟୁନ ଥିଲେ ଟିକେ ବହୁତ ମଜା ଲାଗ୍ସି ଟିକେ ନା ବେଟା? ସେଥିର୍ ଲାଗି ଆମର ଇଭାର ଢକନ୍ତି ଦେଖା କାର୍ଟୁନ ବନିଛେ। କାଣା ରେ ମାମା ହେଟା? ପାପା ବିୟର। ଆଚ୍ଛା, ହେନ୍ତା କେଁ? ମୁଇଁ ତ କାର୍ଟୁନର ନାଁ ଜାନି ବୁଆ। ଆଉ ହନିରଟା ଡିଜାଇନ ହେଇଛେ ଟିକେ ପ୍ଲେନ୍। ଏ ଦେଖ ଗାଇସ୍, ମତେ ଏଇଟା ବି ଦେଇଛନ୍ ଖେଲବା ଲାଗି। ଆଉ ଟିଫିନ ଦେଖି ନାଖୁସ୍? ହଁ, thank you. Welcome ବେଟା। Thank you. I love you. I love you. Love you two ବଚ୍ଚା। ଠିକ୍ ଅଛେ, ସମସ୍ତଙ୍କୁ ଗୁଡ୍ ନାଇଟ୍ କହିଦିଅ। Good night. Good night, mummy. ହଏ ରେ, ଏଇଟା ତ ଫ୍ରଣ୍ଟ କ୍ୟାମେରା କରିଛେ, ଇନକେ ଚୁମା ଦେଇ ଆବାଜ କେନୁ ଦିଶବା? ଓକେ, ଓକେ, ହେଇଗଲା। ସମସ୍ତଙ୍କୁ ବାଏ କରିଦିଅ, ଆମେ ଗୁଡ୍ ନାଇଟ୍ କରିଦେମା। Good night. Good night. ଆମର ଟିଫିନ ମାନେ କେନ୍ତା ଲାଗଲା ଯେ ଦେଖିଲେ ମତେ କହେବ ବୋଇଲେ ଫ୍ରେଣ୍ଡ ମାନକୁ। ଦେଖବା ବେଲେ କେନ୍ତା ଲାଗଲା? ମୋର୍ ଝିଅ ମାନଙ୍କର ଟିଫିନ କେନ୍ତା ଲାଗଲା ଯେ ଗାଇସ୍ କହେବ। ଆଉ ଗୁଡ୍ ନାଇଟ୍ ଏଭ୍ରିବଡି। ଏନୁ ହିଁ ବ୍ଲଗଟା ଏଣ୍ଡ କରୁଛେଁ।